ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ ଜଣାଉଛେଁ। ଦର୍ଶକ ବନ୍ଧୁ ଦେଖୁନ୍, ମୁଇଁ 2 ଦିନ ହେଲା ଭିଡିଓ ନାଇଁ ବନେଇଥାଇ, କାଁ ଲାଗି ବେଲେ ଆମର୍ ଶଶୁର ଘର୍ ମ୍ୟାରେଜ ଥିଲା, ଯେ ବିହାଘର ଥି ମୁଇଁ ବିଜି ଥିଲି, କାମ କରବାରେ ଟାଇମ ନାଇଁ ମିଲି ଯେ ମୁଇଁ ଟୋଟାଲି ନାଇଁ ବନେଇ। କଣ୍ଟେଣ୍ଟ ଥିଲା କିନ୍ତୁ ନାଇଁ ବନେଇ। ଆର୍ ଆପଣମାନେ ଶୁଣି ପାରୁଛନ୍, ମୋର ଭଏସ ବି ଚେଞ୍ଜ ହେଇଯାଇଛେ, କାହିଁକି ନା ସେନର୍ ପାନି ଅଲଗା, ଆମର୍ ଗାଁର ଅଲଗା ନାଇଁ କେଁ, ବୋଇଲେ ଟୋଟାଲି ଚେଞ୍ଜ ହେଇଯାଇଛେ। ସେନେ ମୁଇଁ ଥିଲି 4 ଦିନ, ତ 4 ଦିନରେ ତ ମୁଇଁ ଗୁଟେ ଦିନ ବନାଲି ଫାର୍ଷ୍ଟ ଡେ, ତାରପରେ ସେକେଣ୍ଡ ଆଣ୍ଡ ଥାର୍ଡ ଡେ ମୁଇଁ ଟୋଟାଲି ବନେଇ ନି ପାରି, ଟାଇମ ନାଇଁ ମିଲି। ସେ ଯାହା ହଉ, ଆସୁନ୍ କଣ୍ଟେଣ୍ଟ ଉପରେ ଧ୍ୟାନ ଦେମା ଯେ ଆଜି ଆମେ କଥା ହେମା ମୋହନ ମାଝୀ ସରକାରଙ୍କର ବିଷୟରେ, ଯେ ମୋହନ ମାଝୀ ସରକାର ଲୋକମାନଙ୍କର ଆକାଉଣ୍ଟରେ ଟଙ୍କା ପଠେଇଛନ୍, ଯେ କାଁ ଲାଗି ଟଙ୍କା ପଠେଇଛନ୍, କେତେ ପଠେଇଛନ୍, ସେଟା ଆମେ ଏଇ ଭିଡିଓ ନେ ଜାନମା। ସୋ ଦର୍ଶକ ବନ୍ଧୁ, ଆପଣମାନେ ପହଲା କରି ଆମର ଚ୍ୟାନେଲ ଆସିଥିଲେ ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କାହିଁକି ନା ଏମିତି ଇନଫର୍ମେଟିଭ ଭିଡିଓ ଆପଣମାନେ କେବଳ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ ଆଜ୍ଞା। ଆସୁନ୍ ଭିଡିଓକେ ଆରମ୍ଭ କରମା। ସୋ ଦର୍ଶକ ବନ୍ଧୁ ଦେଖୁନ୍, ଏଇ ପ୍ରକାର ଆପଣମାନଙ୍କର ମୋବାଇଲ ନିକେ ଗୁଟେ SMS ଆସିଥିବା। ଦେଖୁନ୍, ଇନେ ଲେଖା ହେଇଛେ RS 1040 credit to Airtel Payment Bank account KL Carry Price, KL Carry Price। ବହୁତ ଲୋକର ଆକାଉଣ୍ଟରେ ଆସିଛେ ଏଇ ପ୍ରକାର ମେସେଜ, ଆର୍ ପଇସା ବି ଆସିଯାଇଛେ। ଇଟା ଫେକ୍ ଭିଡିଓ ଟୋଟାଲି ନାଇଁ ସେ ଆଜ୍ଞା। ଯେ ଦେଖୁନ୍, ଇ ପଇସା କାଁ ପଇସା ଏ? ଇଟା ହେଉଛେ ଆମର, ଆଗରୁ ଆପଣକେ କହିଥିଲି ଯେ ରଥଯାତ୍ରା ବେଲକି ମିଲସି, ଯେ ଇଟା ରଥଯାତ୍ରା ଦେଖବାର ଲାଗି ମୋହନ ସରକାର ଆପଣଙ୍କର ଆକାଉଣ୍ଟରେ ପଠେଇଛେ କେନ୍ଦୁ ପତ୍ରର ପଇସା ଏ। କେନ୍ଟା ଏ? କେନ୍ଦୁ ପତର। ଆମର ମୋହନ ମାଝୀ ସରକାର ଆମର ଆକାଉଣ୍ଟ ନେ ପଇସା ପଠେଇଛନ୍, ସେଟା ହେଉଛେ ଆମର କେନ୍ଦୁ ପତର ପଇସା, ଯେନ୍ଟା କି କେରି ପିଛା ଆମର ଦେଇଛନ୍, ଗୁଟେ ଫାଲକେ ଆମର ଦେଇଛନ୍, ଯେନ୍ଟା କି 25 ପତରିଆ ଯେନ୍ ଅଛେ ଗୁଟେ ଫାଲ, ସେନେ ଆସିଛେ ଆମର ପଇସା 160 ଟଙ୍କା ହିସାବେ, ଆମର 1 ଟଙ୍କା 60 ପଇସା ହିସାବେ ଆମର ଆସିଛନ୍, ଯେନ୍ଟା କି 100 ଫାଲକେ ଆମର ଆସିଛନ୍ 160 ହିସାବେ ଆମର ଆସିଛନ୍। ଆପଣମାନଙ୍କର ଦେଖୁନ୍, ଆମର 16 ଚଟା ଥିଲା, ଚଟା କହୁଛୁ ଆମେ ଯେ 16 ଚଟାର 2560 ଟଙ୍କା ଆମର ବନଲା, ହେଲା। 16 ଇଣ୍ଟୁ 160, ଏଇ ପ୍ରକାର ପଇସାଟା ଆସିଛେ, ହେଲା। ସୋ ଦର୍ଶକ ବନ୍ଧୁ ଦେଖୁନ୍, ଯେତେ ବି ଲୋକମାନେ କେନ୍ଦୁପତର ଉପରେ ଡିପେଣ୍ଡ କରୁଛନ୍ ଆର୍ କେନ୍ଦୁପତର ତୁଲସନ୍, ଯେ ଆପଣମାନେ ଗୁଟେ ଥର ନିଜର ବ୍ୟାଙ୍କ ଆକାଉଣ୍ଟକେ ଚେକ୍ କରୁନ୍, ଯେନ୍ ମାନଙ୍କର SBI bank account ଏ, ଏୟାରଟେଲ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟ ଏ, ତାପରେ IPPB bank account ଏ, ଯେନ୍ଟା କି ପ୍ରତ୍ୟେକ ବର୍ଷ ଆପଣଙ୍କର ପଇସାଟା ଆସୁଛେ, ଯେ ଆପଣ ନିଶ୍ଚିତ ଭାବେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟକେ ଚେକ୍ କରୁନ୍, ଯେନ୍ଟା କି କେନ୍ଦୁପତରର ପଇସାଟା ଆସିଯାଇଛେ ଆଜ୍ଞା, ବୁଝିଗଲେ? ସୋ ଦର୍ଶକ ବନ୍ଧୁ, ବୋନସ ତ ଇହାଦେ ଅପଡେଟ ନାଇଁ ନା ଯେ ବୋନସ କେବେ ମିଲବା। କିଛି ଲୋକ କହୁଥିଲେ, ସାର୍, କେନ୍ଦୁପତର ବୋନସ ବିଷୟରେ ଗୁଟେ ଅପଡେଟ ଦଉନ୍ ବୋଲିକିରି, ଯେ ମୋର୍ ଠାନେ ଅପଡେଟ ଥିଲେ ମୁଇଁ ଦେସି, କିନ୍ତୁ ଯଦି ମୋର୍ ଠାନେ ଅପଡେଟ ନାଇଁ ନା ବେଲେ ମୁଇଁ ଟୋଟାଲି ଅପଡେଟ ନାଇଁ ଦିଏ, ଭିଡିଓ ନାଇଁ ବନାଏ, ଫେକ୍ କେବେ ବି ବନାବାକେ ଚେଷ୍ଟା ନାଇଁ କରେ, ଯେନ୍ଟା କି ରିଅଲ ଏ। ଆର୍ ଇ ଯେନ୍ SMS, ଯେନ୍ଟା କି ଏୟାରଟେଲ ପେମେଣ୍ଟ ବ୍ୟାଙ୍କ ଯେନ୍ ଲୋକର ଆକାଉଣ୍ଟ ଅଛେ, ସେମାନଙ୍କର ପାଖକେ SMS ଯାଇଛେ, ଆର୍ ବାକି ଯେତେ ବି ଅଛନ୍ ସେମାନଙ୍କର ପାଖକେ ନାଇଁ ଯିବାର। ମୋର୍ ନିଜରଟା ନାଇଁ ଆସବାର। ଇ ଯେନ୍ SMS ଅଛେ, ଆମର ବଲାଙ୍ଗୀର ଜିଲ୍ଲାର ଜଣେ ମୋର୍ ଭାଇ, ମୋର୍ ଦାଦା, ଯେନ୍ଟା କି ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଛନ୍ ଆର୍ ଷ୍ଟାର୍ଟିଂ ବେଲନୁ ଆମକେ ସପୋର୍ଟ କରିଛନ୍, ସେ ମତେ ପଠେଇଛନ୍ ଆର୍ ତାଙ୍କର ସ୍କ୍ରିନଶଟରୁ ମୁଇଁ ଭିଡିଓ ବନେଇଛେ। ଆର୍ ମୋର୍ ବାଲାନ୍ସ ବି ଚେକ୍ କଲି, ମୋର୍ ନେ ମେସେଜ ନି ଆସି, କିନ୍ତୁ ବାଲାନ୍ସ ଚେକ୍ କଲି ଯେ ମୁଇଁ ଜାନବାକେ ପାଇଲି ଆମର୍ ଘରର ଯେନ୍ ଅଛେ ମୋର୍ ବାପାର ଆକାଉଣ୍ଟରେ 2560 ଟଙ୍କା କେନ୍ଦୁ ପତର ବାବଦରେ ପଇସା ଆସିଛେ ଆଜ୍ଞା। ସୋ ଦର୍ଶକ ବନ୍ଧୁ, ଏହା ଥିଲା ଛୋଟିଆ ଅପଡେଟ। କିଛି ବି ନୂଆ ଅପଡେଟ ଆସେ, ଆପଣକେ ଫଟାଫଟ ଏଇ ଚ୍ୟାନେଲ ମାଧ୍ୟମରେ ଅପଡେଟ ମିଳିଯିବ। ବହୁତ ବହୁତ ଧନ୍ୟବାଦ।